ହାଏ, ହ୍ୟାଲୋ, ଜୁହାର। ମୁଇଁ ମାନସ, ଫେର୍ ଗୁଟେ ଭିଡ଼ିଓରେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜିର ଭିଡ଼ିଓ ବି ଗୁଟେ ବହୁତ ୟୁନିକ୍ ଭିଡ଼ିଓଟେ। ଚାଲୁନ୍, ଭିଡ଼ିଓକେ କାଣା ଏ ରୁଲ୍ ଦେଖମା, ଜାନି ଟେବୁଲ୍ ରହେଲା। ଚାଲୁନ୍ ଦେଖମା କାଣା ଏ। ରୁଲ୍ ହେଲା, ଏକ ବନ୍ଧା ହେବା ତାକର୍, ଆଉ ଗୁଟେ ସଟ୍ରେ ଥରେକେ ଖାଲି, ଥରେ ଚାନ୍ସ ଦିଆଯିବା, ଥରେକେ ପିଟବେ ବାଡ଼ି। ଟେବୁଲ୍ ରହେଲା ଏନୁ। ଚାଲ ଭିଡ଼ିଓ। ଗୁଟେ ଫେଲ୍ ହେଇଛନ୍। ଆରୁ ଚାଲୁନ୍, ନେକ୍ସଟ ପ୍ରତିଯୋଗୀ ଦେଖମା। ଫେର୍ ଗୁଟେ ପ୍ରତିଯୋଗୀ ରେଡି। ଚାଲୁନ୍ ଦେଖମା ଇମାନେ କେନ୍ତା କରୁଛନ୍। ଦେଖୁନ୍, ନେକ୍ସଟ ପ୍ରତିଯୋଗୀ କାଣା କରୁଛନ୍, କିହେ ତ ନା ପାରବାର୍। ସିଧା ସିଧା ସଭେ ଆସି ପାରୁଛନ୍, ଲେକିନ୍ କିହେ ତାମାନେ ନାଇଁ ପାରବାର୍ ଇମାନେ ଟେବୁଲ୍କେ ପିଟି। ଟେବୁଲ୍ ରହେଲା। ଟିକେ ଟିକେ ଗଲା, ଜଷ୍ଟ ଟିକେ ଟିକେ ଗଲା। ସିଧା ମାରି ନେଇ ବେଲେ ହେଇଥିତା। ନାଇଁ ହେଇପାରଲା। ଫେର୍ ଗୁଟେ ପ୍ରତିଯୋଗୀ ଷ୍ଟାର୍ଟ ହଉଛନ୍ ଇହାଚିନି, 2 ନମ୍ବରଟା ବି ନା ପାରଲେ, 3 ନମ୍ବରଟା ଦେଖମା କାଣା କରୁଛନ୍ ଯେ। ଇଏ ତ ମୋର ରେକ୍ ପୁରା ଅନ୍ଧାର ପଡ଼ିଗଲା ରେ। ପୁରା ଅନ୍ଧାର ହେବା। ଚାଲ, ରହ। ହେଲା ତ? ହଁ, ଭିଡ଼ିଓ। ଚାଲ, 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 ଚାଲ। ବହୁତ ସ୍ଲୋ ଆସିଛନ୍। ମାନେ କାଣା କହୁଛନ୍? ଫେଲ୍ ହେଇଗଲେ, ମାନେ ଗଲେ। ଟିକେ ଟିକେ ଲାଗି ଫେଲ୍ ହେଇଗଲେ। ଦେଖୁନ୍, ନେକ୍ସଟ କାଣା କରୁଛନ୍ ଯେ। ଚାଲ, ନେକ୍ସଟ ପ୍ରତିଯୋଗୀ କାଣା କରି ଦେଖମା। କି କେନ୍ଦ୍ରେ ନିଅ ଦି ଭୋର୍। ସିଧା ସିଧା ତ ଆସୁଛନ୍, କାଣା ହେବା ଏଇ ଦେଖମା। ଓ ସାବାସ୍, ଜିତିଗଲେ, ସାବାସ୍। ତ ନିହାତି ଭାବେ ବିଜେତାକେ ଗୁଟେ ପ୍ରାଇଜଟେ, ସ୍ପେଶାଲ ପ୍ରାଇଜଟେ ଦିଆଯିବା। ବିଜେତା ଲାଗି ତାଲିଟେ ହଉ ପିଲାମାନେ। ପ୍ରାଇଜଟା ଦିଅ। ତ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରି ବତାବେ, ସବସ୍କ୍ରାଇବ୍ କରବେ।